କାଏଁ ହେଲା ରେ ଭାଇ? ବାଃ, ମତେ ପେଲି କର ଭାଙ୍ଗୁଥିଲା ଦେଖ। ବାଃ। ଛେକଲୁ ତ? ଛେକିଛେଁ। ଯେ ଭାଇ ରେ। ହଁ? ଆମ୍ମା କହେଲା କହିଦେବୁ ବୋଲିକରି ଯା। କା କାଜେ? ତୋକେ। କା କାଜେ? ବାସି ଦୁରା ଖାଇବୁ ଆର୍ ଆଇବୁ, ମୁଇଁ ଇ ବାଟକେ ଗୁନ୍ଦଲା ଗୁନ୍ଦଲି କରୁଛେଁ। ଓ, ଠିକ୍ ଅଛେ, ଖାଇ କରି ଆଇସି, ତୁଇ ସମ୍ଭାଲ। ମୁଇଁ ସମ୍ଭାଲିଛେଁ, ତୁଇ ଟିକେ ଜଲଦି ଆସବୁ। ହଁ, ହଁ। ହଉ। ହଏ ଗୋ, ହଏ ଗୋ, ହଏ ଗୋ। ଇମା, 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 ତମେ କିଏ ଗୋ? ମୁଇଁ କିଏ? ହଏ ଗୋ। ବେଡ଼ିଟା ମନେ। ଏବେ ଥିଲା ତାର ବଡ଼ ଦଦା ମୁଇଁ ରେ। ଇମା, ସତେ କି ଗୋ? ହଏ। ଏ ନନୀ ମନେ। କାଁ ହେଲା ଗୋ? ଶୁନ ରେ। ହଁ ଗୋ। ମୁଇଁ ତମମାନକେ ଜିନିଷ୍ ଗୋଟେ ଦେବି ବୋଲୁଛେଁ, ନେବ? ଇମା, କାଁ ଜିନିଷ୍ ଗୋ? କେଁ ଜିନିଷ୍? ହଏ ଗୋ। ଏ ବେଡ଼ି, ଟାଇମ୍ ପାସ୍ କରବାଟା। କାଣା ଗୋ? ତମେ କାମ ଧାମ ଯେନ୍ ନାଇଁ ସରାସ। କାମ ଧାମ ସରଲେ ବୋର ଲାଗୁଥିସି। ହଏ ଗୋ। ଛିନା ହେଇଥିସି ଘର। ହଏ। ହେତକି ବେଲେ ଦେଖବ ରେ। ହେଲେ ଏଇ ବୁଢ଼ା। ହଁ। ହେଲେ କାଣା ଗୋ? କେନ୍ଟା ଦେବି? ହଏ। ଖରାପ ଭାବୁଛ କି ରେ? ନାଇଁ ଗୋ। ଭଲ୍ ଜିନିଷ୍ ଦେବି। ତମକେ ମୋର ୟୁଟ୍ୟୁବ ଚ୍ୟାନେଲ ମାନକର ନାଁ ଦେବି। ହଏ, ଇ କାର୍ଡ ଗଲା ବେଲେ ସୋର କରବ ଆର୍ ମାଗବ ମକେ। ମୋର କେନ୍ କେନ୍ ଚ୍ୟାନେଲ ଚାଲିଛେ ଜାନିଛ? କେନ୍ଟା ଗୋ? କଲାକାର ୱାର୍ଲଡ। ହେଲେ ଅଜା। 2 ନମ୍ବରରେ କଲାକାର ଷ୍ଟୁଡିଓ। 3 ନମ୍ବରରେ ଅଲ୍ ମାଟିର କଲାକାର। 4 ନମ୍ବରରେ କଲାକାର ପାୱାର। ଆର୍ ଗୁଟେ ଅଛେ ଓଡ଼ିଆ ସଂସ୍କୃତି। ତମେ ଯଦି ଇଟାକେ ସବସ୍କ୍ରାଇବ ନାଇଁ କଲାର, ସବସ୍କ୍ରାଇବ କରବ, ଲାଇକ୍ ଗୋଟେ କରବ, ସେୟାର ଗୋଟେ କରବ, ଆରୁ ଯେନ୍ ଘଣ୍ଟି ଥିସି, ଘଣ୍ଟିକେ ଚେପେ ଦେବ। ଆମର ଚିଙ୍ଗେର ସରର ନାଟ, କମେଡି, ରୋମାଣ୍ଟିକ ସବୁ ଗୋଦୋ ଗୋଦୋ ବାହାରବା। ସତେ କି ଗୋ? ତମେ ଘରେ ବସିକରି ଆରାମ ସେ ଆମର ସବୁ ଜିନିଷ ଦେଖବ। ଏ ଅଜା। ଓ। ତମେ ମିଛ୍ କଥା ନାଇଁ କହେବାର୍ ତ ଗୋ? ମିଛ୍ କଥା ନାଇଁ ଗୋ, ଆଗ ତମର ମୋବାଇଲ ଅନ୍ କରି କରି ସବସ୍କ୍ରାଇବ ଆରୁ ବେଲ୍ ବଟନକେ ମାରିଦେବ, ସବୁ ବାହାରବା। ସତେ ଗୋ? ହଏ। ଏ ଅଜା। ଓ। ତମେ ନା। ହଁ। ଭାରି ହଁ। ସୁନ୍ଦର ଦେଖା ଯାଉଛ ଗୋ। ସତେ କା ମୁଇଁ ଭାରି ସୁନ୍ଦରା ଦିଶୁଛେଁ? ହଁ। ବୁଆ, ଏତ୍କି ଦିନ ପରେ ଗୋଟେ ଲୋକ ମକେ ପ୍ରଶଂସା କଲା ବୁଆ। ହଏ ଗୋ, ହଏ। ମୁଇଁ ତମେ ଯେନ୍ କହେଲ ତମର ସର୍ଦା ନେ ଏକା ମୁଇଁ ସର୍ଦା ହେଇକରି ମରିଯିବି ପରା ଲାଗୁଛେ। ଇମା, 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 ମୁଇଁ କାହିଁ ଯାଇସି ଗୋ? ହଁ। ତମେ ମରିଗଲେ ନା, ହଁ। ଆମେ ତମକେ ଯେନ୍ ସରପ୍ରାଇଜଟେ ଦେମୁ ବୋଲି ଭାବିଛୁ, ହଁ ଗୋ। ସେ ସରପ୍ରାଇଜଟା ଆମେ କେନ୍ତା ଦେମୁ? କେନ୍ତା କରି ଦେବ? ହଁ। ହଏ। ଏ ଅଜା। ଓ। ହେଲେ ଅଜା ଗୋ। ଓ। ସବୁ ତ କହେଲ। ହଁ। ହେଲେ ନା, ହଁ। ତୁମର ନାଁ, ଗାଁ, ଠିକଣା ଟିକେ ଆମକୁ ନାଇଁ କହେଲ ଗୋ। ମୋର୍ ନାଁ କହେବି? ହଏ। ବୁଆ, ନାଁ କହେବାଟା କହେବି। ହଏ ଗୋ, ତମର ନାଁ କହେଲେ ତ ଆମର ନାଁ ବି କହେମୁ ନା। ନାଁ ଯଦି କହେବି ବୁଆ, ହଁ। ତମେ ଯଦି ପିଟା ମରା କରବ ବେଲେ ମୁଇଁ ମରିଯିବି। ନାଇଁ ଗୋ, ନାଇଁ। ମକେ ପିଟା ମରା ନାଇଁ କର। ନାଇଁ ଗୋ। ଯଦି ପିଟା ମରା ନାଇଁ କର ବେଲେ କହେବି ବୁଆ। ହଁ ଗୋ। ହଏ। ଶୁନ। ହଁ। ମୋର୍ ନାଁ ହେଲା, ହଁ। ମୋର୍ ନାଁ ହେଲା ଏ ଭାଟୋ। ଏ ଭାଟୋ? ଓ। ସତେ କାଏ? କାଏଁ ହେଲା ରେ ମୋର୍ ଶାଲୀ? ଏ ଗାଡ଼ସୁଆ। ଏ ବୁଆ, ଦେଖଲ ଗୋ, ମୋର୍ ନାଁ ଏ ଭାଟୋ ବଏଲି ଯେ ଇମନେ ମକେ ହୁରୁଛନ୍, ଇତିର୍ ଲାଗି ମୋର୍ ନାଁ ନାଇଁ କୁହେ। ଆର୍ ତୁମେ ଏ ଶାଲୀ କହୁଛ ଯେ? ହଏ ଗୋ, ଭାଟୋ ବଏଲେ ଡାକ୍ ଗୋଟେ କେଁ ମାହଲିଆ ଯିବା ବୋଲି କରି ଏ ଶାଲୀ ବୋଲି ଦେଲି। ତୁମକେ ଲାଜ ନାହିଁ ଗୋ? ନାଇଁ ଗୋ, ଲାଜ ଖଣେ ଖଣେ ଅଛେ ନା ଯେ ସରମ ଟୋଟାଲ ନାଇଁ ନା। ଏ ମା। ହଏ। ଯେ ଧନ। ହଁ ଗୋ। ମୋର୍ ନାଁ ତ କହେଲି। ହଁ। ତମର ନାଁ ଗାଁ ମାନେ କହେଲେ ଗୋ ବନେ ହେତା। ଆମର ନାଁ ଗାଁ କହେମୁ? ହଏ। ଏ ଲାଲ ଗଲ ଗଲ ପଲସା ଫୁଲ ଦୂରକେ ଦିଶେ ଲାଲ। ଏ ଲାଲ ଗଲ ଗଲ ପଲସା ଫୁଲ ଦୂରକେ ଦିଶେ ଲାଲ। ଏନ୍ତା ମାଗଲେ କେନ୍ତା ଦେମୁ ଲକ୍ଷେ ଟଙ୍କାର ମାଲ। ବୁଆ, ଯେନ୍ ଝଟକା ମାରି ଦଉଛେ ଯେ ଇଲେକ୍ଟ୍ରି ସର୍ଟ କିଛି ନାଇଁ ସେ। ହେ ନନୀ। ହଁ ଗୋ। କୁକୁର କାନ୍ଦେ କୁଇଁ କୁଇଁ, ମୂଷା ରଙ୍ଗେ ଭୁଇଁ। କୁକୁର କାନ୍ଦେ କୁଇଁ କୁଇଁ, ମୂଷା ରଙ୍ଗେ ଭୁଇଁ। ତୁଇ ହେବୁ ମୋର୍ କନିଆ, ତୋର୍ ଘଏତା ମୁଇଁ। ଯେ ଧନ। ହଁ ଗୋ। ନା କହ ଗୋ, ମୁଇଁ ପାଞ୍ଜି ପତର ଛନେ ଦେଖାବି। ଆମର୍ ନାଁ କହିମୁ? ହଏ। ଏ ଅଜା। ହଁ। ମୋର୍ ନାଁ ହେଲା। ହଁ। ମୋର୍ ନାଁ ଶୁନବ ଗୋ? ହଏ। ସତେ ଗୋ? ହଏ। ଏ ଅଜା। ହଁ। ମୋର୍ ନାଁ ହେଲା। ହଁ। ମଲମଲି ଗୋ। ବୁଆ, ତୁଇ ତ ବୁଲୁଥିବୁ ଇ ମୁଡ଼ ସେ ମୁଡ଼ ଗଲି ଗଲି। ମଲମଲି କେ ନାଇଁ ବୁଆ, ଇ ବାଟକେ ଗୋଟେ ଦେଖସୁଁ। ଏ, ଏ ହୋ। କେ ହେଲା ହୋ? ତମର ନାଁ କାଏଁ ନା? ମୋର୍ ନାଁ ଜାନଲେ କାଣା କରବ ଗୋ? ତୋର ନାଁ ଜାନଲେ କାଏଁ କରବି? ହଏ। ତୋର ନାଁ ଜାନଲେ ନୁନ୍ ମରିଚ ସେନେ ବାଟବି ଆର୍ ଚାଟବି। ଏ ଅଜା। ଓ। ତାହେଲେ ମୋର୍ ନାଁ ଶୁନବ କେ? ହଏ। ଏ ଅଜା। ଓ। ମୋର୍ ନାଁ ଫୁଲ ଗୋ। ହଁ। ଏ ଅଜା, ମୋର୍ ନାଁ କହେଲି ଗୋ। କାଏଁଟା ବୋଲୁଛୁ? ଫୁଲ ଗୋ। ଫୁଲ। ଇ ଗାଁ ତରା ତରା ବୁଲ। ତାକେ ନାଁ ନାଇଁ ମିଲଲା ଯେ ଫୁଲ ବୋଲି ଦେଇଛେ। ନାଇଁ ତୁଇ ବି ରିଜେକ୍ଟ। ଶଲା, ଆଜକାଲ ବୁଆ ମା ମାନେ ଟୁକିଲ ଗୋଟେ ଜନମ କଲେ କେଡ଼େ ସୁନ୍ଦରା ସୁନ୍ଦରା ନାଁ ମାନେ ଦଉଛନ୍। ପିଙ୍କି, ମିକି, ଚିଙ୍କି, ଟିଙ୍କି, ଢିଙ୍କି ବୋଲି କରି। କାର ନାଁ ଚୁଲବୁଲି, କାର ନାଁ ଫୁଲ। ଆର୍ ଗୋଟେ କେ ଦେଖୁଁ। ଏଇ। ହଏ ଗୋ। ଇ ମା, ମକେ ସିଗ୍ନାଲ ଦଉଛ କେଁ ଗୋ? ତମେ ନାଇଁ ଜାନବାର ମୁଇଁ କେତେ ବେଲୁନ ତମକେ ହେବା ମା। ସିଗ୍ନାଲ ଦଉଛେ, ତମେ ବୁଝି ନାଇଁ ପାରବାର। ଇ ମା, କାଁ କରି ଗୋ? ବେଲେ ତମର ନାଁ ଛନେ ପଚାରବି ବୋଲୁଥିନି ଗୋ। ଇ ମା, ଇ ମା, ଇ ମା, ମୋ ସାଙ୍ଗେ କଥା ଲାଗଲା ବେଲେ ହେନ୍ତା କେଁ ଡରୁଛ ଗୋ? କଣ ଡର ଡର ଲାଗୁଛେ କି ନାଇଁ? ହେବା ମା, ହେନ୍ତିଲେ ମୋର୍ ନାଁ ଶୁନବ? ହଏ। ଇ ମା, ମୋର୍ ନାଁ ହଉଛେ ସାରା, ମୁଇଁ ଉଡ଼ସି ପାରା ପାରା। ପାରା। କେନ୍ତା କରି ସାରା ନାଇଁ ହେଇକରି କୁକରା ବୋଲି ତୋର ବୁଆ ନାଁ ନାଇଁ ଦେଲା ଯେ? ତାର ନାଁ ସାରା କେଁ? ତୁଇ ବି ଘୁଚ। ଏ ଦେ, ଇତାର ନାଁ ସୁଆଦ ଲାଗବା। ଏ ଝିଟପିଟି। ନାନୀ ଝିଟପିଟି। କେ ହେଲା ରେ, ଗାଡ଼ ଶୁଆ ଡାକୁଛୁ ଯେ? ଗାଡ଼ ଶୁଆ ବଲସି ବେଡ଼ି, ମୁଇଁ କେଡ଼େ ଯତନ କରି ମୁଇଁ ଡାକୁଛେଁ ଯେ ସେ ମକେ ହୁରୁଛେ। ତୋର ନାଁ କାଏଁ ନା ଗୋ? ଏ ମା, ମୋର୍ ନାଁ ଶୁନବୁ କେଁ ଗୋ? ହଏ, ହଏ। ଏ ମା, ମୋର୍ ନାଁ ଶୁନବା ଫେର ନା? ହଏ, ଶୁନବି। ମୁଇଁ ତମକେ କିଛି କହେମି ଗୋ? କାଏଁଟା? ମୁଇଁ ତମକେ କିଛି କହେମି ତା? କହ ପୁତା। ହଏ। କହ। ହାୟ ରେ ମୁଇଁ ରସାଲି ନାନୀ, ହାୟ ରେ ହେଲି ତୁମ ଦିୱାନୀ। ହାୟ ରେ ମୁଇଁ ରସାଲି ନାନୀ, ହାୟ ରେ ମୁଇଁ ତୋ ଦିୱାନୀ। ମୁଇଁ ରସାଲି ନାନୀ ରେ, ତୁମ ଦିୱାନୀ ରେ। ହଉଛେ। ହଁ। ମୋର୍ ନାଁ ହଉଛେ ମିସ୍ ନିଶା। ନିଶା। ବୁଆ, ତାର୍ ନାଁ ନିଶା କାଁ, କାଏ ନିଶା, ଭାଙ୍ଗ, ବିଡ଼ି, ଗଞ୍ଜେଇ କି ମଦ ନିଶା? ଏ ଅଜା। ଓ। ଅଜା ଗୋ। ଓ। ଆମର ଚାର ଜଣଙ୍କର ନାଁ ତ ଶୁନଲ ଗୋ। ହଏ। ହେଲେ ନା, ହଁ। ଆମର ଉପରେ ଆର୍ ଗୁଟେ ବଡ଼େଟେ ବହେନ ଅଛେ ଗୋ। ବହେନ ଅଛେ। ହଏ। ତମେ ତ ଏତ୍କି ସୁନ୍ଦରୀ ଦିଶୁଛ ପୁତା। ହଁ। ତ ସେ ତ ଆର୍ ତମର ନୁ ସୁନ୍ଦର ଦିଶୁଥିବା। ହଏ ଗୋ, ହଏ। ମୁଇଁ ଭାବୁଥିଲି ଯେ ତମର ଚେରଟାକେ ଏକା ବିହା ହେବି ବୋଲଥିଲି। ନାଇଁ ଗୋ, ନାଇଁ। କାଏଁ କାଜେ ବେଲେ ଆମର ସେନାପତି, ହଁ। ତମର ସାଙ୍ଗକେ ଉଠେଇ କରି ପଲେଇଲେ। ହଏ। ତମେ ତ ସବୁ ଅଲଗା ହେଇଛ। ହଁ। ମୁଇଁ ଯଦି ଚେରଟାକେ ବିହା ହେବି ବେଲେ ଆର୍ ଥରେ ସଙ୍ଗ ସାଥୀ ହେବ ବୋଲଥିଲି। ନାଇଁ ଗୋ, ନାଇଁ। ନାଇଁ। ବୁଢ଼ା ବୟସେ ଯାଇକରି ଚୁଡ଼ି କିଏ ଚୁପବା ରେ ମା? ଏ ବୁଆ, ମୁଇଁ ବୁଢ଼ା କେଁ? ହଁ। ବୁଢ଼ା ନାଇଁ ହେବାର। ଏ ଅଜା। ଏଇଟା ମେସ୍ ଦେଖୁଛ, ଏଇ ବାଟେ ଏନା ଚାର ବାହାଲ ମୁଟେର ଆର୍ ଏନା ଧରମଗଡ଼ୁନ ଦେବଭୋଗ କେ ଲାଗୁଛେ ଯେ। ହଏ। ଏ ଅଜା। ଓ। ମୁଇଁ କାଣା କହୁଥିଲି ଜାଣିଛ ଗୋ? ହଁ ଗୋ। ଏ କୁକରା ଚଲା ଖେତେ, କୁକରା ଚଲା ଖେତେ, ବାଛି ବାଛି ମୁନୁର ତୋର ମୋର୍ ଜୀବନ ଥିବା ପତେ। ଏ ଅଜା। ଓ। ଆମେ ନା, ହଁ। ତମକେ ସରପ୍ରାଇଜ ଟେ ଦେମୁ ଗୋ। ସରପ୍ରାଇଜ ଦେବ? ହଁ। ଠିକ ଅଛେ। ଏ ଅଜା। ହଁ। ଆଗ ତୁମେ ସେଠି ଛିଡ଼ା ହୁଅ, ହଁ। ଆଉ ତୁମେ ଆଖି ପଟିଟା ବାନ୍ଧି ନିଅ। ଆଖି ପଟି ବାନ୍ଧବି? ହଁ। ରହ ରେ, ଚଷମା ଖୋଲସି। ଆଲେ ଇ ଭଉଣୀ ବାନ୍ଧି ଦେଲୋ। ଏ ତମର ଦିଦି କେ ଜଲଦି ଡାକ ରେ, ମୁଇଁ ତାକେ ଛନେ ଦେଖବାର ଅଛି। ଯଦି ମୋର ପସନ୍ଦ ହେବା ବିହା ହେବି। ହେଲା କି ଗୋ? ଏ ଜାରା। ଇଥର ତମର ଦିଦି କେ ଡାକ। ଆମର ଦିଦି କେ ଡାକମା ଗୋ। ହଏ। ହଁ ଗୋ। ଏ ମକେ କେନ୍ ଲୋକେ ବସା ହାରେ, ଠିଆ ଉଠିଥିବି କେ। ହଏ ଗୋ, ଏ ଦିଦି। ଦିଦି ଗୋ। ଆସ ଗୋ, ଆସ। ଏ ବୁଆ ହୋ, ତମର ଦିଦି କେ ରେ? ଏ ଶାଲୀ ମାନେ। ହଁ ଗୋ ଅଜା। ତମର ଦିଦି କେ ହେଟା? ହଏ ଗୋ, ଆର୍ ଖାସ୍ ତୁମର ଲାଗି ସରପ୍ରାଇଜ। ବୁଆ। ହଁ। ମୁଇଁ ତ ବୋଲଛେ କା ଘର ପୋଡ଼ ଶାଲ କେ ସମି କରି ପୋଡ଼ କେ ପଟାଲୁଛେ ବୋଲୁଥିଲି। ଏ ଅଜା। ହେନ୍ତା ନେଇ କହ ଗୋ, ଭାଇ ତୁମର ଆଖିର ପଟିକେ ଖୋଲି କରି ଦେଖ ଗୋ। ମୁଇଁ ବୋଲୁଛେ କା ଘର ପୋଡ଼ ଯେ ମାଡ଼ି ଦେଲେ ବିଲି ଯିବି ନା ବୋଲୁଥିଲି। ବୁଆ। ହୋ, ଇଟା ନୂଆ ଜୀବନ। ଦେଖ ଗୋ। ଏ ଧନ, ଧନ ରେ। ଏ ରଜା। ଓ। କାଏଁ ଯେ ଝଚକୁଛୁ? ଏ ନନୀ। ହଁ ଦିଦି। ମକେ କାଏଁ କାଜେ ଡାକଲ ରେ? କାଏଁ କାଜେ ଡାକଲୁ ବେଲେ, ଆମେ ତୁମର ଲାଗି ନା ସୁନ୍ଦରା ଘଏତାଟେ ଠିକ୍ କରିଛୁ ଗୋ, ଆର୍ ତୁମର ଲାଗି ନା ପୁରା ଫିଟ୍ ଫାଟ୍ ଯୋଡ଼ି ହେବା। ସତେ କେଁ? ହଏ ଗୋ, ହଏ। ଏ ମା। ହଁ, ଏ ଅଜା। ଓ। କାଁ ହେଲା ଯେ ତୁମେ ଡରଲା ଡରଲା ଲେଖେ ଲାଗୁଛ ଗୋ? ଜୀବନ ପଲେଇଥିଲେ ନା। ସତେ କେଁ? କୋମନା ଲଗେ ଛେକନି ବଲିକରି ଆର୍ ବଞ୍ଚନି। ଯେ ଶୁନ ତ। ଇଟା ତମର ଦିଦି। ହଏ। ଇଟା କେହେଁ ଜଞ୍ଜାଲେ ଝପେ ହେଇ ଆସଲି ଏଡ଼େ ବୁଆ। ଏ ଅଜା। ଓ। ଆମେ ହେଲୁ କଳାହାଣ୍ଡିଆ ଝିଅ ମାନେ ଗୋ। ଶୁନ ଗୋ, ଶୁନ। ହଁ। ମୁଇଁ ଛନେ ତମର ଦିଦି ସନେ କଥାବାର୍ତ୍ତା ହେଇ ଦେଖସି। ଠିକ୍ ଅଛେ ଗୋ। ଏ ନନୀ, ନନୀ ରେ। ହଁ ଗୋ। ଦେଖ ତ ରେ, ମକେ ଦେଖିକରି ଥର ଥରି ଯାଉଛି। ଏ ଅଜା। ଓ। ଆମର ଦିଦି ବହୁତ ସୁନ୍ଦର ଗୋ, ତମେ ନି ଥର ଥରବ। ସୁନ୍ଦର। ଖୁଟ ପରା ଠିଆ ହେଇଥିବ। ଆମର ବି ଟିକେ ଦମ ଦେଖାବାର ପଡ଼ବା। ନାଇଁ ହେଲେ ତ ମୋର ଭାଇ ମାନେ ବଲବେ, ଶଲା ଆମର ମେସ୍ କେ ତଲେ ପକେଇ ଦେଲା ବଲବେ। ଆମେ ବି ଛୋଡ଼େଙ୍ଗେ ନାହିଁ, ଆମେ ବି କାମ କରି କରି ଦେଖେମା। ଧନ। ଓ। ତମର ନା କାଏଁ ନା? ମୋର ନା ଶୁନବୁ? ହଏ। ଛାତି କେ ବଜର କରବାକେ ପଡ଼ବା ରେ। ଛାତି କେ? ହଏ। ଡେଲି ଜିମ୍ କରୁଛେଁ। ପୁଷଅପ୍ ମାରି ଦେସି, ଝାଲ ଗୋଲୋ ଗୋଲୋ ବାହାରୁଛେ। ଅସୁବିଧା ନାଇଁ ପଡ଼େ। ଦେଖେ ତାହେଲେ କହୁଛେ ମୋର୍ ନା। ହଁ। ନାଇଁ ପଲାବୁ? ନାଇଁ ପଲେ। ମୋର୍ ନା ହଉଛେ। ହଁ। ହାଇ ବାଟ। ବୁଆ, ବ୍ରେକ୍ ମାରୁଛେ ବି ରାପି ନଉଛେ। ଆଚ୍ଛା, ତମର ନା ହେବା? ହଏ। ଧନ, ମୋର୍ ନା ଶୁନବ? କହ ଗୋ। ମୋର୍ ନା ହଉଛେ ଏକ୍ସେଲ ସୁପର। ଏ ନାନୀ। ଧନ। ଓ। ଏକ୍ସେଲ ସୁପର କାହିଁ ଆର୍ ହାଇଭା ଟ୍ରକ୍ କାହିଁ? ତମର ଷ୍ଟେରିଂ ଯଦି ଧରିଦେବି, ଏବେ 80 କେଜି ଅଛେ, 8 କେଜି ହେଇଯିବି। ଇଟା ପାୱାର ଷ୍ଟେରିଂ ରେ, ଯେନ୍ ବାଟ କାଟବୁ ସେ ବାଟ ସ୍ଲୋ ସ୍ଲୋ ଯିବା। ତମକେ ଯଦି ନେବି କୋମନା, କୋମନାରୁ ଖରିଆର, ଖରିଆରରୁ କଳାହାଣ୍ଡି, ରୋଡ ଫାଲା ଫାଲା ହେଇଯିବା। ଲୋକ ମକେ ଦେଖିଲେ ରଖବେ, କୁଟା କୁଟି ଦେବେ ଯେ ଥିଲା ନଥିଲା ମାର। ସେଥିର୍ ଲାଗି ନାଇଁ ଧନ, ମକେ ବି ଡର ଲାଗୁଛେ। ଏ ନାନୀ। ହଁ ଗୋ। ତୋର ଜିଜୁକେ କହିଦେ ରେ, ମୁଇଁ ପଦେ କହିଦେସି ତାର ଲାଗି। ହଁ ଗୋ, ହଁ। ଲ ଧନ। ମୋର୍ ନା ତ ହାଇଭା ଗାଡ଼ି ନେ ସେ କେଣ୍ଟର, ମୋର୍ ନା ତ ହାଇଭା ଗାଡ଼ି ନେ ସେ କେଣ୍ଟର। କିଏ ହେବ ଡ୍ରାଇଭର, କିଏ ହେବ ଡ୍ରାଇଭର, ଲାଇସେନ୍ସ ପତର ଯୁଗାଡ଼ କର। କିଏ ହେବ ଡ୍ରାଇଭର, କିଏ ହେବ ଡ୍ରାଇଭର, ଲାଇସେନ୍ସ ପତର ଯୁଗାଡ଼ କର। ଶୁନ୍ ରେ ବନେ କରି। ହଁ। ଲାଇସେନ୍ସ ଥିଲେ ସିନା ପାରବୁ ଗାଡ଼ି ବସି। ଲାଇସେନ୍ସ ଥିଲେ ସିନା ପାରବୁ ଗାଡ଼ି ବସି। ଏନ୍ତା ମନ୍ତର ମାରିଦେବି ପଛେ ଯିବୁ ପସି। ଏ ମୋର୍ ଭୁସ୍କି ଗାଗର ଦେଖି କାଏଁ ଲାଗୁଛେ ଡର। ଏ ମୋର୍ ଭୁସ୍କି ଗାଗର ଦେଖି କାଏଁ ଲାଗୁଛେ ଡର। ଏ ନାନୀ, କିଏ ହେବ ଡ୍ରାଇଭର, ଲାଇସେନ୍ସ ପତର ଯୁଗାଡ଼ କର। କିଏ ହେବ ଡ୍ରାଇଭର, ଲାଇସେନ୍ସ ପତର ଯୁଗାଡ଼ କର। ଏ ନାନୀ, ଦେଖ ରେ ପଚରା। ଏ ଅଜା, ଶୁନ ଗୋ। ହଁ ଗୋ। ବହୁତ କଥା ତମେ ବି କହିଲ ନା, ଆର୍ ଆମେ ବି ବହୁତ କଥା ଶୁନଲୁ ନା। ହଁ ଗୋ। ଏ ଅଜା, ଆମେ ହେଲୁ କଳାହାଣ୍ଡିଆ ଝିଅ ମାନେ ପାଞ୍ଚଟା। ପାଞ୍ଚଟା। ହଏ। ହଁ। ସେ ଭିତରେ ତୁମକେ ଗୁଟେ ବିହା କରେଇ ଦେମୁ ବୋଲି ଭାବିଛୁ ଗୋ। ତମର ବଡ଼ ଦିଦିକେ ମୁଇଁ ବିହା ହେବି? ହଏ। ହଏ ଗୋ। ଯେ ଶୁନ। ତମକେ ବିହା ହେଲେ କାଏଁ କାଏଁଟା ଆନବ? ମକେ ବାହା ହେଲେ କାଏଁଟା ପାଇବୁ? ହଏ। ଏ ମା, ଇ ଗାଁର ପଣ୍ଡା ଆଜ୍ଞା କେତେ ଗାଡ଼ି ମଟର ମକେ ଦେଇଛନ୍। ଦେଇଛନ୍। ହଏ, ସବ୍ ପାଇବୁ ରେ। ସବୁ? ସବୁ ପାଇବୁ ନା। ସୁଭଦ୍ରା ଯୋଜନା କରିଛ ଧନ? ହେଟା ବି କରିଛେଁ, ଟଙ୍କା ଗୋଟେ ପଡଲା ନା। ଟଙ୍କା ଗୋଟେ ପଡିଛେ। ହଏ, ଆର୍ 5000 ପଡବା, ବାକିଟା ପଡବା, ଖାଇବୁ ତୁଇ। ଯା ହଉ, ସୁଭଦ୍ରା ଯୋଜନା କରିଛେ ବେଲେ ବେଲ ବସେ ହେଲିକପ୍ଟର ଛାପ ଦୁଇ ଦୁଇଟା ମାରବାକେ ହେବା। ହଁ ଧନ, ମୁଇଁ ତମକେ ବିହା ହେବାର ଲାଗି ରେଡି। ଶୁନ ଗୋ। ହଁ। ତ ଆମେ ହେଲୁ କଳାହାଣ୍ଡିଆ ଝିଅ ମାନେ ଯେ ତମକେ କଳାହାଣ୍ଡିଆ ରୀତି ରିବାଜରେ ବିହା କରେଇ ଦେମୁ ଗୋ। ଠିକ ଅଛେ ଗୋ, ବିହା କରିଦିଅ ଜଲଦି। ରେଡି ତ? ରେଡି। ଟିକେ ସିଧା ହୁଅ, ଆର୍ ଟିକେ ଲଇଁ ପଡ ଗୋ। ଲଇଁ ପଡବି। ହଏ। ଏ ବୁଆ ହୋ। ସଲା। ଏ ବୁଆ, ର, ର, ର। ବଡ଼ା କଥା। ସଲା ବିଧା ମାରବାଟା ଦେଖିଥିନି। ସଲା ବିଧା ମାରବାଟା ବିହା ଘରେ ଦେଖିଥିଲି। ଶାଲି ବିଧା ମାଡ ମୁଇଁ ନାଇଁ ଦେଖିଥି। ଶାଲି ମାନେ ଚୋପି ଦିଛନ୍ ଯେ ସାଇଲେନ୍ସରର ଅଏଲ ସିଲ୍ ବି ଫାଟି ଯାଇଛେ। ବାଃ, ମୋବିଲ ବି ଇଟାର ଅଟକେ ନି ହେବା। ଏ ଧନ। ମୁଇଁ ତ କହିସି ରେ, ଇ ଗାଁ କେ ଆଇଲୁ ଆର୍ ଆଷାଢ଼ ମାଣେ ଝାଡ଼ି ଦେଲୁ ଯେ ସମ୍ଭାଲି ନାଇଁ ପାରୁଛୁ। ଦେଖଲୁ କେତେ ବାହାରି ଯାଉଛି। ଧନ, ଇଥାକେ ଚାଲ ଜଲଦି, କୋମନାରେ ଏମସିଲ ମିଲବା ବେଲେ ଚୁଟବାରେ ପଡ଼ବା। ନେଲେ ରକ୍ଷା ନାଇଁ। ନେହେଲେ ଆମର ନିହାର ଡକ୍ଟର ପାଖେ ଯାଉଁ। ସେ ଯଦି ଫେବିକ୍ୱିକ୍ କୁକା ବି ଦି କରି ଚାପି ଦେଖବା ବେଲେ ବି ଚେଷ୍ଟା କରି ଦେଖବା। ନେହେଲେ ମୋବିଲ ସବୁ ଗଲି ଗଲେ ଇଞ୍ଜିନ ଗରମ ହେଇଯିବା, ମରିଯିବି ମୁଇଁ। ଦମ ଧରା, ଦମ ଧରା। ଧନ, ଏନ୍ତା ହେଲେ ତମେ ମୁଇଁ ରେଡି? ହଁ, ମୁଇଁ ରେଡି। ଚାଲ ଯିମା। ଦେଖ, ମକେ ପାଇଲୁ। ଏଠାନୁ ପାଇଲି ଧନ। ନାଇଁ ଛାଡ଼ି ଦେବୁ? ନାଇଁ ଛାଡ଼େ। ଇ ଗାଁ ଲୋକର ସାମନାନେ କିରିୟା ଗୁଟେ ପାର। କିରିୟା? ହଏ। ଯଦି ତମକେ ବିହା ହେବି ବେଲେ ତମର ଆଁଖ ଫୁଟବା। ମୋର ଆଁଖ ଫୁଟବା ମଜା ଟୁରା।